କାହ୍ନା ରେ, ଏ ମୋର୍ କାହ୍ନା, ନାଇଁ ଯା ଛାଡ଼ି ଗୋପର ଯମୁନା। ପହେଲା ତ ସବୁ ଦର୍ଶକ ବନ୍ଧୁମାନଙ୍କୁ ମୋର୍ ଜୁହାର। ମୁଇଁ ଜିଏମ୍ ସ୍ୱସ୍ତିକ ସ୍ୱାଗତ କରୁଛେଁ। ଆଜିର୍ ଗୁଟେ ନୂଆ ଏପିସୋଡ, ଦମଦାର ଏପିସୋଡକେ ନେଇକରି ଆସୁଛେଁ। ପଲସାପାଲି ଗାଁର ଦୁଇଟା କୁନି କଣ୍ଠଶିଳ୍ପୀ। ତ ଆସୁନ୍, ସେହି କୁନି କଣ୍ଠଶିଳ୍ପୀମାନଙ୍କୁ ସ୍ୱାଗତ କର୍ମା। କିଛି କଥା, କିଛି ଗୀତ। କିଛି କଥା କିଛି ଗୀତ କାର୍ଯ୍ୟକ୍ରମକେ ସେ ଭଉଣୀମାନଙ୍କୁ ସ୍ୱାଗତ କର୍ମା। ନମସ୍କାର। ଭଉଣୀମାନେ, ଆପଣମାନଙ୍କର ଦର୍ଶକ ବନ୍ଧୁମାନଙ୍କୁ ଆପଣଙ୍କର ଟିକେ ପରିଚୟ ଦେବେ। ଅନୁ ସାହୁ। ଅନିତା ଭୁଏ। ଆମେ କେନ୍ ଗାଁର, କେନୁ ବିଲଙ୍ଗ କରୁଛୁଁ, ଆମର ଦର୍ଶକମାନଙ୍କୁ ଟିକେ କହମା। ପଲସାପାଲି। ପଲସାପାଲି। ତ ଆମେ ଯେତେବେଲେ ମା କରମ୍ ସାନୀଙ୍କର ସେବା କରବାର୍ ଲାଗି ବାହାରି ଯାଇଛୁଁ, ସେହି ମା କରମ୍ ସାନୀଙ୍କୁ ଲାଗିଥିବା ଗୁଟେ ଗୀତଟେ ଦେମା ପହିଲା। ହଁ। ଏଇ ଦୁନିଆରେ ମା ପରି, ଏଇ ଦୁନିଆରେ ମା ପରି କିଏ ସେ ହବ? ଅବୁଝା ପୁଅର ଅବୁଝା ମନକୁ ବୁଝାଇ ଦେବ। ଅବୁଝା ପୁଅର ଅବୁଝା ମନକୁ ବୁଝାଇ ଦେବ। ଏଇ ଦୁନିଆରେ ମା ପରି, ଏଇ ଦୁନିଆରେ ମା ପରି କିଏ ସେ ହବ? ଅବୁଝା ପୁଅର ଅବୁଝା ମନକୁ ବୁଝାଇ ଦେବ। ଅବୁଝା ପୁଅର ଅବୁଝା ମନକୁ ବୁଝାଇ ଦେବ। ବହୁତ ସୁନ୍ଦର। କୁନି କଳାକାର, କୁନି କଣ୍ଠଶିଳ୍ପୀ ତାକର୍ ଖେଲବାର୍ କୁଦବାର୍ ପଢ଼ା ଟାଇମରେ ମା କରମ୍ ସାନୀଙ୍କର ସେବା କରବାର୍ ଲାଗି ବାହାରି ପଡ଼ିଛନ୍। ତ ଦର୍ଶକ ବନ୍ଧୁମାନଙ୍କୁ ମୋର୍ ଗୁଟେ ଛୋଟିଆ ଅନୁରୋଧ କି ଭିଡିଓକେ ଟିକେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରି କରି କୁନି କଣ୍ଠଶିଳ୍ପୀମାନଙ୍କୁ ପ୍ୟାର ଭରା ଆଶୀର୍ବାଦ ଦେବେ ବୋଲି ମୋର୍ ଆଶା। ତ ଇ କରମ୍ ସାନୀ ମାଙ୍କର ସେବା କରବାର୍ ଲାଗି କେଭୁଁ ଆମେ ବାହାରି ପଡ଼ିଛୁଁ? କେତେ ବରଷ ହେଲାନ? 2 ମାସ। 2 ମାସ। ଇ ଶିଖବାର୍ଟା ଆମକୁ କିଏ ଶିଖାସନ୍ ଓ କେନ୍ତା କରି ଶିଖାସନ୍, କେତେ ଟାଇମରେ ଶିଖାସନ୍ ଓ କେତେଲେ ପଢ଼ସୁଁ, ପଢ଼ା ଟାଇମରେ ଆମେ ଶିଖି ପାରିଛୁଁ? ଆମର୍ ଗୁରୁ ଭଗବାନ ସାହୁ ଆମକେ ଗୀତ ନାଚ ଶିଖାସନ୍ ସନ୍ଧ୍ୟା ବେଲେ। ସେ ଗୁରୁକେ ଟିକେ ଆମେ ସ୍ୱାଗତ କର୍ମା, ତାହାକୁ ଟିକେ ଡାକମା ଓ କେନ୍ତା କରି ଶିଖାସନ୍, କାଣା ତାକର୍ ବିଷୟରେ ଟିକେ ସେ ଗୁରୁନୁ ଟିକେ ଶୁନମା। ଆଜ୍ଞା, ଆପଣଙ୍କର ପରିଚୟ ଟିକେ। ନମସ୍କାର, ମୋର୍ ପରିଚୟ ହଉଛେ, ମୋର୍ ନାଁ ଭଗବାନ ସାହୁ। ଏକ୍ଚୁଆଲ ଚହଟୁ ବଏଲେ ସଭେ ଜାନସନ୍। ବଏଲେ ମୁଇଁ ଥରେ ତ ଶିଖେଇ ସାରଲିନ ଦୁଇ ପାର୍ଟି ଆମର୍ ନନୀମନକୁ, ସେମାନେ ତାକର୍ ତାକର୍ ଫେର୍ ହଦା କଲେ, ଛାଡ଼ଲି, ଇଟା ଫେର୍ ପାର୍ଟିଟେ ବାହାର କରିଛେଁ। ବଏଲେ ମତେ ଚହଟୁ ବଏଲେ ସଭେ ଜାନସନ୍, ସବୁ ପ୍ରାୟ ବାହାକ୍ ଗାହାକ୍ ଆମର୍ କଳାକାର ମାଧ୍ୟମରେ ସଭେ ଜାନସନ୍। ବଏଲେ ମୋର୍ ଗାଁ ହଉଛେ ପଲସାପାଲି, ପଞ୍ଚାୟତ ପଲସା ହଉଛେ, ପଲସାପାଲି ଥାନା ବି ମେଲଛାମୁଡ଼ା। ବଏଲେ ଇତାକୁ ଶିଖାବାରଟା ହଉଛେ, ମାନେ ପାଠ୍ ପଢ଼ିକିରି ଆସସନ୍, 5-6 ବାଜେ ଲାଗି ତେହେରୁ ଇତାକୁ ଆରମ୍ଭ କରସି ମୁଇଁ ଆଖଡ଼ା 6ରୁ 8 ତକ୍ ଡେଲି। ତାକର୍ ଶିଖାବାରଟା ହଉଛେ, ମୁଇଁ ଫଗୁନ୍ ମାସ୍ନୁ ମୂଲ୍ କରିଛେଁ ତାକର୍ ଶିଖାବାରଟା, ଡେଲି ରିହର୍ସାଲ୍ ଚାଲସି ଆମର୍। ସେ ଗୁରୁମାନଙ୍କୁ କି ଛୋଟ୍ରୁ ବଡ଼୍ କରୁଛନ୍, ବହୁତ ଶିକ୍ଷା ଦଉଛନ୍, ଛୋଟ୍ କୁନି କୁନି କଳାକାରମାନଙ୍କୁ ଆଗକେ ବଢ଼ଉଛନ୍। ପଢ଼ା ଟାଇମରେ ଛୁଆମାନଙ୍କୁ ଆମର୍ କଲା କ୍ଷେତ୍ରରେ ନଉଛନ୍, କିଛି ପଢ଼ାର ଅସୁବିଧା ହଉଛି କେଁ? ପଢ଼ାର ବଏଲେ ଅସୁବିଧା ନି ହେବାର୍। ତାମାନେ ପଢ଼ିକରି ଆସନ୍ 4 ବଜେ, ତାକର୍ ଟାସ୍କ ଫାସ୍କ କରବେ 5-6 ବଜେ ତକ୍। 6ନୁ ମୁଇଁ ଆରମ୍ଭ କଲେ ଘଣ୍ଟେ, ତାକୁ ହେ ଗୁଟା ସାତେ ଆଠେ ଗୀତ୍ ଗଇ ବଲସି, ଆଉ ନଚେଇ ବଲସି, ତେହେରୁ ଯ ଫିର୍ ପାଠ୍ ପଢ଼ ବୋଲିକରି ତାହାକୁ ଚାନ୍ସ ଦେସି। ଏନ୍ତା କରିକରି ସବୁଦିନ ଡେଲି ରିହର୍ସାଲ୍ ଚାଲିଛେ ଟିକେ ଟିକେ। ଏନ୍ତା କରିକରି ଆଗକେ ବଢ଼ଉଛେଁ ଇହାଦେ। ତ ବହୁତ ବହୁତ ଧନ୍ୟବାଦ ସେ ଗୁରୁକେ କି ଏନ୍ତା କୁନି କୁନି କଳାକାରମାନଙ୍କୁ ଆଉ ଆଗକେ ବଢ଼ୁନ୍ ଆଉ ଛୋଟ୍ ଛୋଟ୍ କଳାକାରମାନଙ୍କୁ ଆଗକେ ଆନୁନ୍ ସାମ୍ନାକେ। ତ ଭଉଣୀମାନଙ୍କୁ ପଚରାମା ଯେ ସେମାନେ କେତେ ପଢ଼ାପଢ଼ି କରୁଛନ୍ ଆଉ କଲାରେ କେନ୍ତା କରି ଶିଖୁଛନ୍ ଆସିକରି। କେତେ ପଢ଼ୁଛନ୍? ସପ୍ତମ ଶ୍ରେଣୀ। ନବମ ଶ୍ରେଣୀ। ତ ବହୁତ ବହୁତ ଧନ୍ୟବାଦ। ତାକର୍ ପଢ଼ା ଟାଇମ୍‌ରେ ସେମାନେ ମା କରମସାନୀଙ୍କର୍ ସେବା କରବାର୍ ଲାଗି ବାହାରି ଯାଇଛନ୍। ତ ସେହି ଦର୍ଶକମାନଙ୍କର୍ ଲାଗି ଗୁଟେ ଭଜନଟେ ଶୁନାମା। ଲା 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 ଲା। କାହ୍ନା ରେ, ଏ ମୋର୍ କାହ୍ନା, ନାଇଁ ଯା ଛାଡ଼ି ଗୋପର ଯମୁନା, ନାଇଁ ଯା ଛାଡ଼ି ଗୋପର ଯମୁନା। କାହ୍ନା ରେ, ଏ ମୋର୍ କାହ୍ନା, ନାଇଁ ଯା ଛାଡ଼ି ଗୋପର ଯମୁନା, ନାଇଁ ଯା ଛାଡ଼ି ଗୋପର ଯମୁନା। ଗୋପପୁର ଛାଡ଼ି ତୁଇ ମଥୁରା ଗଲୁ, ରାଧାରାଣୀ ଝୁରି ମରୁଛେ ଦିବାନୀ କଲୁ। ଗୋପପୁର ଛାଡ଼ି ତୁଇ ମଥୁରା ଗଲୁ, ରାଧାରାଣୀ ଝୁରି ମରୁଛେ ଦିବାନୀ କଲୁ। କାହ୍ନା ରେ ମୋର୍ କାହ୍ନା, ନାଇଁ ଯା ଛାଡ଼ି ଗୋପର ଯମୁନା, ନାଇଁ ଯା ଛାଡ଼ି ଗୋପର ଯମୁନା। ବହୁତ ସୁନ୍ଦର ଗାଉଛନ୍, ଦେଖିପାରୁଥିବେ ତାକର୍ ପଢ଼ା ଟାଇମ୍‌ରେ। ତ ଯେତେବେଲେ ସ୍କୁଲ୍‌କେ ଯାଉଛ, ସାଙ୍ଗମାନେ ବି ତ ଥିବେ ତାକର୍। ତ ଯେତେବେଲେ ଆମେ କରମସାନୀରେ ନାଚୁଛୁଁ, ସାଙ୍ଗମାନେ ଜାନଲେ ନ? ହଁ। ସାର୍‌ମାନେ ବି ଜାନଲେ ନ? ହଁ। ତ କାଣା କହେସନ୍? ସାର୍‌ମାନେ କହେସନ୍ କି ଭଲସେ ଗଉଛ ଆଉ ଭଲସେ ବି ଶିଖ, ଆଗକେ ଯେନ୍ତା ଶିଖବ ହେନ୍ତା କର। ତ କେତେଟା ଷ୍ଟେଜ୍ କର୍ମା ନାଚଲନ? ପାଞ୍ଚଟା। ତ ପହିଲା ଷ୍ଟେଜ୍ କେନୁ ଥିଲା? ବେଲମୁଡ଼ା। କେନ୍ତା ଲାଗଲା ସେ ପହିଲା ଷ୍ଟେଜ୍? ଡର ଲାଗୁଥିଲା କି କାଣା? ପହିଲା ଷ୍ଟେଜ୍ ତ ଆମେ ଯେତେବେଲେ ଯାଉଥିଲୁ, ଯେନ୍ତା ହେଲେ ନର୍ଭସ୍ ଲାଗିଥିବା, ତ କେନ୍ତା ଲାଗୁଥିଲା? ଡର ଲାଗୁଥିଲା ଟିକେ ଟିକେ। ଆର୍ ଭଲ୍ ଲାଗଲା? ହଁ। ହଁ। ଇ କର୍ମାକେ ନାଚବାର୍ ଲାଗି, ମା'ଙ୍କର ସେବା କରବାର୍ ଲାଗି, ଖେଲବାର୍ କୁଦବାର୍ ଟାଇମ୍‌ରେ, ପଢ଼ା ଟାଇମ୍‌ରେ କେନ୍ତା ଆସ୍ଲ? ଆମର୍ ଦିଦିମାନକେ ଆମର୍ ଘରେ ଶିଖଉଥିଲେ ଦାଦା, ଯେହେତୁ ଆମକେ ଶିଖବାର୍‌କେ ମନ୍ ଲାଗଲା, ହେଥିର୍ ଲାଗି ଆମେ ଯାଇକି ଦାଦାକେ କହେଲୁ ଯେ ଦାଦା ଖୁସି ହେଇକରି ଆମକେ ଶିଖାମୁ ବୋଇଲେ, ଆମେ ଶିଖ୍ଲୁ। କମ୍ ବୟସରୁ ମା'ଙ୍କର ସେବା କରି ଆସିଛନ୍, ତ ଶୁଣୁଥିବେ ଆପଣମାନେ ବି, ବହୁତ ବଢ଼ିଆ ଲାଗୁଛେ। ଗୀତ ଶୁଣୁଥିଲେ ଶୁଣୁଥାମେ ତା ଲାଗୁଛେ, ଇନୁ ତ ଯାମେ ତା ନି ଲାଗ୍ବାର୍। ତ ଭଉଣୀମାନଙ୍କୁ ଆଉ ଥରେ ଅନୁରୋଧ କରମି କି ଆଉ ଗୋଟେ ଭଜନ ଶୁନାବେ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ମୋ କାହ୍ନୁର ହାତ, କେମିତି ଛାଡ଼ିବି କହ ମୋ କାହ୍ନୁର ହାତ। ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ମୋ କାହ୍ନୁର ହାତ, କେମିତି ଛାଡ଼ିବି କହ ମୋ କାହ୍ନୁର ହାତ। ଆକାଶ ଅଛି ଭରସା ନାହିଁ, କାହ୍ନୁକୁ ମୋର ଭରସା ନାହିଁ। ଆକାଶ ଅଛି ଭରସା ନାହିଁ, କାହ୍ନୁକୁ ମୋର ଭରସା ନାହିଁ। ବେଲେ ବେଲେ ଏଇ ଗପ ହୁଏନି ସତ, ହାୟ ରେ ମିତ, ହାୟ ରେ ମିତ, କେମିତି ଛାଡ଼ିବି କହ ମୋ କାହ୍ନୁର ହାତ, କେମିତି ଛାଡ଼ିବି କହ ମୋ କାହ୍ନୁର ହାତ। ବହୁତ ସୁନ୍ଦର କଣ୍ଠ ଧରିଛନ୍ କୁନି କଣ୍ଠଶିଳ୍ପୀ, ମା'ଙ୍କର ଆଶୀର୍ବାଦ ରହିଛେ, ତ ଆପଣମାନଙ୍କର ବି ଆଶୀର୍ବାଦ ଓ ଆପଣମାନଙ୍କର ପ୍ୟାର ଦେବେ ବୋଲି ମୋର ଆଶା। କିଛି କଥା।